ଆଜକାଲ ଯାହାର ନେ ପଏସା ଅଛେ, ସେ ହିଁ ନିର୍ବାଚନ ଲଢ଼ବା। ସେଟା ବିଧାୟକ ନିର୍ବାଚନ ହଉ କି ସେଟା ସାଂସଦ ନିର୍ବାଚନ ହଉ କି ଅନ୍ୟାନ୍ୟ ଯେନ୍ସି ବି ନିର୍ବାଚନ ହଉ, ଯଦି ପଏସା ନିନ ଲୋକନେ ସେ ନିର୍ବାଚନ ଲଢ଼ି ନି ପାରେ। ମାନେ ଯାହାର ନେ ପଏସା ଅଛେ, ପାୱାର ଅଛେ, ଏକ ତରଫିଆ ନିର୍ବାଚନ ହଉଛେ କହିକରି ଏଖେନ୍ ସାଂସଦରେ ବି ଏତାର ଉପରେ ଆଲୋଚନା ଚାଲିଛେ। ଯେ ପେପର ବି ମାନେ ଏଖେନ୍ ସମସ୍ତଙ୍କେ ସମାନ ସ୍ପେସ୍ ନି ଦେବାର୍, ତାନୁ ଯେନ୍ ଅର୍ଗାନାଇଜେସନ, ବଡ଼ ବଡ଼ ବିଜନେସ୍ ଅର୍ଗାନାଇଜେସନ ମାନେ ଚାନ୍ଦା ଦେସନ୍, ସେମାନେ ବି ପାତର ଅନ୍ତର କରୁଛନ୍। ଆଉ କାହାକେ ହଜାର କୋଟି ତ କାହାକେ ଖାଲି କୋଟି ଚାନ୍ଦା ଦଉଛନ୍, କିନ୍ତୁ ଯେନ୍ମାନେ ସ୍ୱାଧୀନ ଥି ଉଠୁଛନ୍, ତାଙ୍କେ ତ ଚାନ୍ଦା ବି ନି ମିଲବାର୍। ବେଲେ ଯେନ୍ ଯେନ୍ ମାନେ ଇଲେକ୍ସନ ଲଢ଼ୁଛନ୍, ସେମାନେ ସମାନ କେନ୍ଦୁ ହେଲେ? ଦର୍ଶକ ବନ୍ଧୁ, ଡେମୋକ୍ରେସି ମାନେ ଗଣତନ୍ତ୍ର, ଗଣତନ୍ତ୍ର ଲାଗି ଇଟା ଶୁଭଙ୍କର ଆଏ। ଆଜ୍ ଆମେ କେନ୍ ବିଷୟରେ କଥା ହେମା, ଆପଣମାନେ ନିଶ୍ଚିତ ଭାବରେ ଥମ୍ବନେଲ୍ ଦେଖିକିରି ବୁଝି ଯାଇଥିବେ। ଆଜ୍ ଆମେ କଥା ହେମା ଯେ ପୁଞ୍ଜିପତିମାନେ କେନ୍ତା ନିର୍ବାଚନ ଲଢ଼ଲା ବେଲେ ପଏସା ଦଉଥିଲେ, ଏଖେନ୍ ସେମାନେ ଡାଇରେକ୍ଟ ଇଲେକ୍ସନ ଥି ଭାଗ ନେଇ ଯାଉଛନ୍, ଟିକେଟ ଘିନି ପକଉଛନ୍, ୟା ନେତାମାନକେ ପଏସା ଦେଇ ଦେଇ, ୟା ତାଙ୍କେ ପଏସା ନେତାମାନଙ୍କର ମ୍ୟାନେଜ କରିକିରି, ବିଜନେସ୍ ମ୍ୟାନେଜ କରିକିରି ଆଗାମୀ ଦିନ ଥି ନିର୍ବାଚନ ଲଢ଼ମୁ କହିକିରି ବି ଚିନ୍ତା କରଲେନ। ଦର୍ଶକ ବନ୍ଧୁ, ସୁନ୍ଦରଗଡ଼ର ଜଣେ ପୁଞ୍ଜିପତି ବି ରାଉରକେଲାରେ ନିର୍ବାଚନ ଲଢ଼ବି କହିକିରି, ଯେହେତୁ ଇଟା ଆପଣଙ୍କର ରିଜର୍ଭ ସିଟ୍ ବିଧାନସଭାଟା, ହେଥିର୍ ଲାଗି ରାଉରକେଲାନୁ ପରବର୍ତ୍ତୀ 2029ରେ ନିର୍ବାଚନ ଲଢ଼ବି କହିକିରି ଆଗଭର ହେଲେନ କହିକିରି ସୁନ୍ଦରଗଡ଼ ସହରରେ ଆଲୋଚନା ହଉଛେ। ଆପଣ ତ ଜାଣିଛନ୍, ଆମର୍ ସୁନ୍ଦରଗଡ଼ରେ ବିଜେଡି, ବିଜେପି ହଉ କି କଂଗ୍ରେସ, ସମସ୍ତେ ମିଶିକିରି ଭାଇ ଭାଇ ଅଛନ୍। ଆଉ ସୁନ୍ଦରଗଡ଼ ପୌରପାଳିକାରେ ତାର୍ ଉଦାହରଣ ଦେଖିକେ ଯେ ମିଲିଛେ, ଯେନେ କି ବିଜେଡି, ବିଜେପି ଭାଇ ଭାଇ ହିସାବରେ ରହୁଛନ୍। ହୁଏତ କଂଗ୍ରେସ ମାନେ ନିନ ପୌରପାଳିକାରେ, ହେଲେ ବି ଅନେକ ଅଞ୍ଚଳରେ ଆପଣ ଦେଖିବେ ଯେ ସମଗ୍ର ଆପଣଙ୍କର ରାଜନୈତିକ ଦଲ ମାନେ ମିଶିକିରି ଅଛନ୍ ସୁନ୍ଦରଗଡ଼େ। କାଏଁଯେ କି ଇନେ କୋଇଲା ବିଜନେସ୍ ହାବି ଅଛେ ସମସ୍ତଙ୍କର ଉପରେ, ଆଉ ସମସ୍ତେ କେନ୍ତା କମେଇକିରି ଖାଏମୁ କହିକିରି ସେ ତାର୍ ଚିନ୍ତାରେ ଅଛନ୍। ଦେଖୁନ୍, କେନ୍ତା ଆଜକାଲି ଲୋକ୍ ନିର୍ବାଚନ ଲଢ଼ୁଛନ୍। ମାନେ ପହେଲା ନେତାମାନଙ୍କର ଚାପଲୁସି କରିକିରି ପଏସା କମଉଛନ୍, ନେତାମାନଙ୍କର ପାଖ ହଉଛନ୍, ଆଉ ପରବର୍ତ୍ତୀ ସମୟ ଥି ନେତାର ପ୍ରିୟ ପାତ୍ର ହେଇକିରି ପଏସା କମେଇକିରି ଆଗାମୀ ଦିନ ଥି ନିର୍ବାଚନ ଲଢ଼ବେ କହିକିରି ଭାବୁଛନ୍, ନିର୍ବାଚନ ବି ଲଢ଼ବେ। ସାଧାରଣ କର୍ମୀ କଥା ଛାଡ଼ି ଦଉନ୍, ସେଟା ଯେ କୌଣସି ପାର୍ଟିର ହଉ। ସାଧାରଣ କର୍ମୀ ଝଣ୍ଡା ଆଉ ପୋଷ୍ଟର ଲଗାବାନୁ ଫୁରସତ ପାଇଲେ ତ ଆଗାମୀ କଥା ଚିନ୍ତା କରବା। ଆପଣ ଦର୍ଶକ ବନ୍ଧୁ, ଆଜିକାଲିର ଯେନ୍ ରାଜନୈତିକ ଦଲର ବିଭିନ୍ନ କର୍ମୀ ଅଛନ୍, ସେମାନେ ଖାଲି ଭିଡ଼ର ମାନେ ହିସ୍ସା ହଉଛନ୍। ସେମାନେ ବିଭିନ୍ନ ଦଳୀୟ କାର୍ଯ୍ୟକ୍ରମର ଭାଗ ନଉଛନ୍, କିନ୍ତୁ ମାନେ ଯାହାର ନେ ପଏସା ଅଛି, ଯେନ୍ କର୍ମୀ ନେ, ଯିଏ ନେତାମାନଙ୍କର ଅଣ୍ଡରୱେର୍ ତକ୍ କାଚି ଦଉଛେ, ସେମାନେ ହିଁ ଆଗାମୀ ଦିନ ଥି ଟିକେଟ୍ ପାଏବେ। ଇଟା ସବୁ ଜାଗା ଥି ଦେଖାଯାଉଛେ। ହେଲେ ଆମର୍ ଇନେ ସୁନ୍ଦରଗଡ଼େ କାଁଜେ ଦେଖା ନି ଯିବା? ଯେନ୍ ମାନେ ନେତାମାନଙ୍କର ପଏସା ମ୍ୟାନେଜ କରୁଛନ୍, ବିଜନେସ୍ ପଏସା, ସେମାନେ ତ ଆଗାମୀ ଦିନ ଥି ମେ ବି ଟିକେଟ୍ ପାଏବେ ନା, ସେଥିରେ କିଛି ଆଶ୍ଚର୍ଯ୍ୟ ହେବାର କଥା ନିନ। ଯେନ୍ ମାନେ ଫି ଦିନ ସୋସିଆଲ ମିଡିଆରେ ଆମେ ସୋସିଆଲ କର୍ମୀ ଆଉ କହୁଛୁଁ, ଆଉ ସେମାନେ ନିର୍ବାଚନ ନି ଲଢ଼ବେ ତ କିଏ ଲଢ଼ବା? ଯେନ୍ ମାନେ କୋଟି କୋଟି ଟଙ୍କା ଅବୈଧ ରୂପରେ କମେଇଛନ୍, ସେମାନେ ନିର୍ବାଚନ ନି ଲଢ଼ବେ ତ କିଏ ଲଢ଼ବା? ଯେନ୍ ଟ୍ରାନ୍ସପୋର୍ଟର ଭଡ଼ା ପଏସା ନି ଦେବାର୍, କୋଇଲା ଟ୍ରାନ୍ସପୋର୍ଟର ମାନେ ମାସ୍ ମାସ୍ ଲଗେଇ ଦଉଛେ ନିଜର୍ ବିଜନେସ୍ ବଢ଼ାବାର୍ ଚକ୍କର୍ ଥି, ସେ ଟ୍ରାନ୍ସପୋର୍ଟର ପରବର୍ତ୍ତୀ ସମୟ ଥି ନିର୍ବାଚନ ନି ଲଢ଼ବା ତ କିଏ ଲଢ଼ବା? କାଏଁ ଯେ କି ସେ ପଏସା ତ ଆପଣଙ୍କର୍ ପଏସା ରଖିକିରି ସେମାନେ ଧନୀ ହଉଛନ୍ ନା। ଆଉ ସେଇ ପଏସାକେ ଆପଣକେ 10-10 ହଜାର କି 2-2 ହଜାର କି 5-5 ହଜାର ବାଟିକିରି ନିର୍ବାଚନ ବି ସେମାନେ ଜିତିଯିବେ। ଆଉ ଯେନ୍ତା ଆଏଜ୍ ଆପଣକେ 3 ମାସ୍ରେ ଭଡ଼ା ମିଲୁଛେ ଗାଡ଼ି ମାଲିକ୍ ମାନକେ, ଆଗାମୀ ଦିନ ଥି 5 ମାସ୍ ପରେ ବି ମିଲିପାରେ, ସେଟା ନିୟମ ବି ବନିଯିବା, ଆପଣ କିଛି କହି ନି ପାରନ୍। ଯେନ୍ ମାନେ ସରକାରୀ ଜାଗାକେ ଛାତି ଠୁକିକିରି ଅବୈଧ ରୂପରେ କବଜା କରିଦଉଛନ୍, ପ୍ରଶାସନ ହଉ କି ସରକାର, ଆଇଏଏସ୍ ଅଫିସର ହଉ କି ଓଏଏସ୍ ଅଫିସର, ତାଙ୍କର୍ ନେ ନତମସ୍ତକ ହେଇଯାଉଛନ୍, ତାଙ୍କେ କିଛି କହି ନି ପାରବାର୍। କିନ୍ତୁ ଲାଜ୍ ନି ଲାଗବାର୍, ସେମାନେ ଗରିବ ଲୋକର କୁଟିଆ ଭାଙ୍ଗି ଗଲା ବେଲେ। ହେଲେ ସେ ପୁଞ୍ଜିପତି ଯାଇକିରି ନିର୍ବାଚନ ନି ଲଢ଼ବା, ଯେ କି ଅବୈଧ କବଜା କରିଛେ, ତ କିଏ ଲଢ଼ବା? ସୋଜ୍ ଲୋକ୍ ଲଢ଼ବା କାଁ? ଯେନ୍ ଭଲ୍ ଲୋକ୍ ଲଢ଼ବା କାଁ? ଭଲ୍ ଲୋକ୍ ଆଜକାଲି ନିର୍ବାଚନ ଥି ଉଠଲେ ବି ଜିତବା କାଁ? ନିର୍ବାଚନ ଥି ଜିତି କାଜେ ହେଲେ ପୁଞ୍ଜିପତି ହେବାର୍ ଦରକାର, ଅବୈଧ ରୂପରେ ଲୋକମାନଙ୍କର ପଏସା ଖାଉଥିବାର ଦରକାର, ହେଲେ ଯାଇକିରି ଆପଣକେ ଟିକେଟ୍ ମିଲବା। ନେତାମାନଙ୍କର ଅଣ୍ଡରୱେୟାର ତ କାଚି ପାରୁଥିବାର କଥା, ମାନେ ସଫା କରି ପାରୁଥିବା, ହେନ୍ତା ଲୋକକେ ଟିକେଟ୍ ମିଲବା। ସେଟା ନ୍ୟାସନାଲ୍ ପାର୍ଟି ହଉ କି ସେଟା ରିଜନାଲ୍ ପାର୍ଟି ହଉ, ଇଟା ପୁରା ସତ୍ କଥା। ରାଜନୈତିକ ମାହୋଲ, ରାଜନୈତିକ ବାତାବରଣ ଏଖେନ୍ ଏନ୍ତା ହେଇଗଲାନ ଦେଶରେ, ଦର୍ଶକ ବନ୍ଧୁ। ଆଉ ଆମେ ତ ସବୁ ଜାଗାକେ ଯାଇକିରି ଦେଖି ନି ପାରୁ ନା। ଆମର୍ ତ ସୁନ୍ଦରଗଡ଼ ଏତ୍କି ଦେଖି କାଜେ ଜିନିଷ୍ ଅଛେ, ଯେନ୍ଟାକେ ଯଦି ଆମେ କହି କାଜେ ଯିମା ବେଲେ ସକାଲ୍ ନୁ ସଞ୍ଜ ହେଇଯିବା। ଘାଏ ଘାଏ ତ ମୋର୍ ଭିଡ଼ିଓ ଲମ୍ବା ହେଇଯାଉଛେ, ଲୋକମାନେ କହୁଛନ୍ ଯେ ବହୁତ ଲମ୍ବା ଭିଡ଼ିଓ ମାନେ ବନଉଛ କହିକିରି। ଯଦି ସତ୍ କଥା କହେବାର୍ ଲାଗି ବାହାରବେ, ଭିଡ଼ିଓ ଟିକେ ଲମ୍ବା ହେବା। ଭିଡ଼ିଓ ଖାଲି ମୋର୍ ଲାଗି ଉପାଦେୟ ଆଏ କହିକିରି କଥା ନୁହେଁ, ଭିଡ଼ିଓ ଆପଣ ଦେଖିଲେ ଆପଣଙ୍କର ନିଶ୍ଚିତ ଭାବରେ ଲାଭ ହେବା। ଆପଣ ଏନ୍ତା ନୁହେଁ ଯେ ଆପଣମାନେ କିଛି କଥା ନି ଜାନି କହିକିରି, ଆପଣମାନେ ବି ସବୁ କଥା ଜାନିଛନ୍ ଯେନ୍ଟା କି ମୁଇଁ ଜାନିଛେଁ। ଅନ୍ୟ ମିଡ଼ିଆ ଭାଇମାନେ ବି ସବୁ କଥା ଜାନିଛନ୍ ଯେନ୍ଟା କି ମୁଇଁ ଜାନିଛେଁ। କଥା ହେଲା କେହି ଲେଖବାର୍ ନି, କଥା ହେଲା କେହି ଦେଖାବାର୍ ନି। ଆପଣକେ ହେଥିର୍ ଲାଗି ବାହାନା ମିଲି ଯାଉଛେ ଯେ ଆମେ କିଛି ଜାନିନି କହିକି। କିନ୍ତୁ ସାଧାରଣ ଲୋକ୍ ସବୁ ଜାନିଛେ, ସାଧାରଣ ଭୋଟର ସବୁ ଜାନିଛେ। କାଏଁଯେ କି ଭୋଟର ବି ନିଜର ଇମାନ ବିକି ସାରଲାନ, ନିଜର ଆତ୍ମା ବିକି ସାରଲାନ। ନିର୍ବାଚନ ସମୟରେ 100, 200, 500 ନୁ ନେଇକରି 10,000 ତକ୍ ନେଇକରି ଭୋଟ ଦେଇ ଦଉଛନ୍। ଏଇ କଥାଟା ପୁଞ୍ଜିପତି ବି ଜାନିଛନ୍, ଇ କଥାଟା ପୁଞ୍ଜିପତିର ନେତା ବି ଜାନିଛନ୍। ହେଥିର୍ ଲାଗି ତ ସେମାନେ ଯୋଜନା କରିକିରି 2025 ନୁ ଯୋଜନା କରୁଛନ୍ ଯେ 2029 ଥି ନିର୍ବାଚନ ଲଢ଼ବେ କହିକିରି। ଆଉ ବିଚାର କରୁଛନ୍ କେତେ ପଏସା କମାଲେ, କେତେ ଲୋକକେ ପଏସା ବାଣ୍ଟଲେ ଆମେ ନିର୍ବାଚନ ଜିତମା କହିକିରି। ଇଟା ପସିବୁଲ୍ ବି ହେଇଯିବା, ସେମାନେ ନିର୍ବାଚନ ଲଢ଼େଇକିରି ହୁଏତ ବିଧାନସଭା ପହଞ୍ଚି ଯିବେ, ହୁଏତ ପାର୍ଲାମେଣ୍ଟ ପହଞ୍ଚି ଯିବେ। ଆପଣ ଦେଖୁଥିବେ, ଆମେ ହେନ୍ତା ନ୍ୟୁଜ୍ ବନଉଥିମା, ସମାଲୋଚନା କରୁଥିମା। କିନ୍ତୁ ଏଜ୍ ଏ ରିପୋର୍ଟର, ଏଜ୍ ଏ ସାମ୍ବାଦିକ ମୋର୍ କାମ ଏ ଯେ ଯାହା ଘଟୁଛେ ସେଟା ମୁଇଁ ଆପଣଙ୍କର ସାମ୍ନା ଥି ଆନିକିରି ରଖବି। ହୁଏତ ଆପଣକେ ଭଲ୍ ଲାଗିପାରେ, ହୁଏତ ଆପଣକେ ଖରାପ ଲାଗିପାରେ, କିନ୍ତୁ ସତ୍ କଥା କେହି ନି ଲେଖଲେ ବି, କେହି ନି ଦେଖାଲେ ବି, ମୋର୍ ତ କର୍ତ୍ତବ୍ୟ ଏ ଆପଣଙ୍କର ସାମ୍ନା ଥି ସତ୍ ଆନିକିରି ରଖବାର୍। ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ ତାକେ ଲାଇକ୍ କରୁନ୍, ଏଟାକେ ସେୟାର କରୁନ୍। YouTube video link, Facebook video ଲିଙ୍କକେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକାଜେ କହୁନ୍। ଦେବେନ୍ଦ୍ର କୁମାର।